ନମସ୍କାର, ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନକେ ଫେର୍ ଥରେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ପଛଆଡ଼େ ଦେଖୁଛନ୍, ଆମର ଷ୍ଟେଜ ଖୋଲା ଚାଲିଛେ। ତ ଆକ୍ଚୁଆଲି ଆଜି ଘଟଣା କାଣା ହେଇଛେ, କିଛି ମାନେ ଆଜି ବି କିଛି ଏନ୍ତା ଅଲଗା ପ୍ରକାର ହେଲା ଯମୁନା ବାହାଲ ଲାଗି, ଯେନ୍ଟା ନାଇଁ ହେବାର କଥା ହେନ୍ତା କିଛି ହେଲା। ଆମର ବିଭୂତି ସାଂସା ଉଠି ଗଲେ, ସେ କଥା ମୁଇଁ ପରେ କହିବି ଆପଣକେ। କିନ୍ତୁ ପ୍ରଥମେ ଇ ଗୋଟେ ଅପଡେଟ୍ ଦେବାର କଥା, ସେଟା ଦେଇ ଦଉଛେ। ଆଜି ଆମର କଲମପୁରରେ ନାଟକ ହେବା, ଆମର ଘରଣୀ ନୁହେଁ ସେ କାଳ ନାଗୁଣୀ ବା ମା ଚାହେଁ ପୁଅ ରକ୍ତ ନାଟ ହେବା। ତ ଫ୍ରେଣ୍ଡସ୍, ପାଗ୍ କେନ୍ତା ଟିକେ ଡରଉଛେ, ବାକି ପାଗ୍ ଯଦି ଠିକ୍ ହେଲା। ଆକ୍ଚୁଆଲି ଆପଣ ସମସ୍ତେ ଜାଣିଛନ୍, ଆଗରୁ ଆମର ଗାଁରେ ନାଟ କରବାର ଥିଲା ବୋଲିକିନା। ତ ଆକ୍ଚୁଆଲି କଲେକ୍ସନ୍ ଫଲେକ୍ସନ୍ ହେଇଛେ, ପିଲାମାନେ ଫେର୍ ଗାଁର ଲୋକ୍ ପୁରା ଅଥୟ ହେଇଗଲେ ନା। ତ ଯାହା ବି ହଉ, ଭଗବାନଙ୍କର ଆଶୀର୍ବାଦ ରହୁ, ପାଗଟା ଠିକ୍ ରହୁ, ଆଉ ପ୍ରୋଗ୍ରାମଟା ଠିକ୍ ଠାକ୍ ଭାବରେ ହେଇଯାଉ। ଆଜି କଲମପୁରରେ ନାଟକ ହେବା, ନୂଆ ନାଟକ। ତ ପାଖାପାଖି ଯିଏ ବି ରହୁଛନ୍ ଆମର କଲମପୁର ପାଖାପାଖି, ସମସ୍ତେ ଆସବେ। ସମସ୍ତେ ଆସିକିନା ସେନେ ଦେଖମା ଆଜି ନାଟକ ଘରଣୀ ନୁହେଁ ସେ କାଳ ନାଗୁଣୀ। ତ ଚାଲନ୍, ପେଣ୍ଟିଂ ରୁମ୍କେ ଯିମା। ଆଉ ମୁଇଁ ଆପଣଙ୍କୁ କହୁଥିଲି, ମାନେ ଆମର ବିଭୂତି ଭାଇ ଯେନ୍ଟା, ତାଙ୍କର ଦେହ ଖରାପ ଥିଲା, ତ ସେ ରୋଲ୍ କରବାର, ମାନେ ସେନ୍ସ ଆଉଟ୍ ହେଇଯାଇଥିଲେ, ପାଣି ପୁଣା ଝିଟିକିନା ତାଙ୍କୁ ଉଠାବାର ପଡ଼ଲା। ତ ବିଭୂତି ଭାଇ ଅଛନ୍ ପାଖେ, ଇଆଡ଼େ ପଚାରନ୍ ତାଙ୍କର ଦେହ କେନ୍ତା ଅଛି। କେନ୍ତା ବିଭୂତି, କେନ୍ତା ଲାଗୁଛେ ଟିକେ? ଏ, ଟିକେ ଭଲ୍ ଲାଗଲା। ହଁ? ଭଲ୍ ଲାଗଲା। ଭଲ୍ ଲାଗଲା? ମେଡିସିନ ପତ୍ର ଖାଇଲ? ନାଇଁ। ତ ଯେହେତୁ ବିଭୂତି ଭାଇ ଆଜି ରୋଲ୍ ନାଇଁ କରିପାରେ, ଅଜୟ ରୋଲ୍, ତ ତାଙ୍କର ବଦଳରେ ଜଣେ ଆସିଥିଲେ ହିରୋ କରବା ଲାଗି, ଆମର ଚୂଡ଼ା ଭାଇ, ନାଇଁ କି? ତ ଚୂଡ଼ା ଭାଇ, ଆମର ଚ୍ୟାନେଲରେ ସ୍ୱାଗତ। ଆଉ ଆମର ଦର୍ଶକ ମାନେ ଦେଖୁଛନ୍, ଆଜି ଯମୁନା ବାହାଲ ନାଟରେ କଲ, କେନ୍ତା ଲାଗଲା? ଦର୍ଶକ ବନ୍ଧୁ ମାନକେ ସବକେ ମୋର ନମସ୍କାର। ଆଜି ମୋର ଭାଗ୍ୟର କଥା ଯେ ଏଡ଼େ ବଡ଼ ପାର୍ଟି ଗୋଟେ ଯମୁନା ବାହାଲ, ଯେନ୍ଟା କି ବର୍ତ୍ତମାନ ମାର୍କେଟରେ ଡିମାଣ୍ଡେଡ ଅଛି, ଆଉ ସେନେ ମୋକେ ବର୍ତ୍ତମାନ ଆଜିର ଲାଗି ତାଙ୍କୁ ବିଭୂତି ଦାର ଜାଗାରେ ମୋକେ ସ୍ଥାନ ମିଲଲା, ଆଉ ଅଭିନୟ କରବା ଲାଗି ବି ମୋକେ ବହୁତ ବଢ଼ିଆ ଲାଗଲା। କିନ୍ତୁ ଦର୍ଶକ ମାନକେ ଯଦି ମୋର ଆଡୁ ବି କିଛି ଭୁଲ ଥିବା ବେଲେ ସମସ୍ତଙ୍କର ପାଖରେ ମୁଇଁ କ୍ଷମା ପ୍ରାର୍ଥନା ଚାହୁଁଛେ। ନାଇଁ, ଆକ୍ଚୁଆଲି କାଣା ଯେ ସେମାନେ, ଆମେ ସନ୍ଧ୍ୟାରେ ପାଖାପାଖି 7, 7:30, 8 ବଜେ ଆଡ଼େ ଫୋନ କରାହେଇଛେ। ତ ଆସିକିନା ଷ୍ଟୋରି ନାଇଁ ଜାଣିକିନା ଗୋଟେ ରୋଲ୍ କରବାଟା ବହୁତ କାଠିକର ପାଠ। ରାଇଟ୍। ତ ସେଥିର୍ ଲାଗି ଯାହା ବି ଟିକେ ହେଟା ତ ପୁରା 100% ହେଇଛେ ବୋଲିକରି ଆମେ ବି ନାଇଁ କହିପାରୁ। ଭୁଲ ଭାଲ ହେଇଛେ, କିନ୍ତୁ ଆସିକରି ସାହାଯ୍ୟ କଲ, ଗୋଟେ ସ୍ଥାନ ପୁରା କଲ, ସେଟା ଏକା ବହୁତ ବଡ଼ କଥା। ଆଉ ଏବେ କେନ୍ ଟିମ୍ରେ ଅଛ? ଦାଦା, ମୁଇଁ ତାର ପୂର୍ବରୁ ତ ମୋର ବଡ଼ଦୋହେଲ ପାର୍ଟି 3-4 ବର୍ଷ ହେଲା ରନିଂ ଥିଲା। ହଁ। ଇ ବର୍ଷ ମୁଇଁ ଉର୍ମାଲ ପାର୍ଟିକେ ଯାଇଛେ, ଛତିଶଗଡ଼ ଉର୍ମାଲ ପାର୍ଟିରେ ଅଛି। ଆମର ଦୁର୍ଯ୍ୟୋଧନ ଚଣ୍ଡୀ। ହଁ, ଦୁର୍ଯ୍ୟୋଧନ ଚଣ୍ଡୀ ଖାତାରେ ମୁଇଁ ବର୍ତ୍ତମାନ ଇ ବର୍ଷ କରୁଛେ ଗଣେଶ ପୂଜା ବିଶ୍ୱକର୍ମାରୁ। ନାଟକର ନାଁ କାଣା କି ସେଟା? ନାଟକର ନାଁ ହେଲା ଚଣ୍ଡୀ ନୁହେଁ ସେ ବ୍ରହ୍ମଚଣ୍ଡାଲ, ଏ କଲିକାଲରେ ସେ କରିବ ଖେଲ। ତ ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ। ଆଉ ଆମ ଟିମ୍ରେ ଆସଲେ, ଯାହା ହଉ ଆମକେ ସାଥ ଦେଲେ। ଏତ୍କି ସୁନ୍ଦର ଗୀତ କେତେଟା ମୁଇଁ ଆପଣକେ ଦେଖଉଛେ। ଆକ୍ଚୁଆଲି କେତେଟା ମୁଇଁ ସୁଟ୍ କରିଥିଲି, ଗୋଟେ ସମ୍ବଲପୁରୀ ଗୀତ ଗୋଟେ ଏତେ ମସ୍ତ ଲାଗୁଥିଲା। ତାପରେ ମୁଇଁ ସେନେ ଭବିଡ଼ି ଗଲି। ମୁଇଁ ବଜାବାର ଲାଗି ମୁଇଁ ବେଲେ ନାଇଁ, ହେନ୍ତା ହଠାତରେ ହେଲା, ମୁଇଁ ଟିକେ ଇଟା ହେଇଗଲି। ତ ହେଇଛେ, ଯାହା ବି ଭୁଲ ଭଟକା ହେଇଛେ, ମାଫ କରବେ। ଏବେ ଭିଡିଓ ଦେଖନ୍। କଥା ଶୁଣ, ତାର ବାପାକୁ କହି, ତାର ଭାଇକୁ କହି, ତାକୁ ବିବାହ କରିଦିଅ ସତୀ। ଫ୍ରେଣ୍ଡସ୍, ଭିଡିଓ ଦେଖଲେ ଆଉ ଆଶା କରୁଛେ ଭିଡିଓ ଭଲ୍ ଲାଗିଥିବା। ତ ଯମୁନାବାହାଲର ନେକ୍ସଟ ପ୍ରୋଗ୍ରାମ କେବେ ଅଛେ, କାଣା? ଚାଲନ୍, ଦାଦାକେ ଟିକେ ପଚରାମା, ଦାଦା ଅଛନ୍। ଦାଦା ନମସ୍କାର, ଦାଦା ଜୟ କଳା। ନମସ୍କାର ଭାଇ। ଆଉ ଜୟ କଳା, ଜୟ କଳାକାର। କେନ୍ତା ଅଛ? ଭଲ ଅଛେ ଭାଇ। ଆଉ ଭାଉଜ କେନ୍ତା ଅଛନ୍? ଭାଉଜ ବି ଭଲ ଅଛନ୍ ଭାଇ। ତ ଆକ୍ଚୁଆଲି ଆମର ପ୍ରୋଗ୍ରାମଟା ଯମୁନାବାହାଲର, ତ ଆଜି ତ ପ୍ରୋଗ୍ରାମ ନାଇଁ ନା ଯମୁନାବାହାଲର? ଆଜି ତ କ୍ୟାନସଲ ବଲ ନୁ। ହଁ। କାଲି ଯେନ୍ଟା କ୍ୟାନସଲ ହେଲା, ଆଜି ସିନାପାଲିରେ କରିଦେନୁ। ହଁ। ହଏ। ଆଜି ଗୋଟେ ରେଷ୍ଟ ନେମୁ ଆର୍। ଆକ୍ଚୁଆଲି ଫ୍ରେଣ୍ଡସ୍, ଲୋକେନ୍ଦ୍ର ଦା ତ କେନ୍ ଡେଟ୍ ଅଛେ କାଣା ନାଇଁ କହିପାରଲେ। ଆକ୍ଚୁଆଲି ମୁଇଁ ବି କନଫ୍ୟୁଜ ଅଛେ, ତ ଶିଶିର ଦା ଯେତ୍କି ବେଲେ ଆସବେ ତାଙ୍କର ସାଙ୍ଗେ କଥା ହେମୁ, ଆଉ ମୁଇଁ ଅପଡେଟ୍ ଦେବି। ତ ଆଜି ଲାଗି ଗୋଟେ ଖୁସିର କଥା ଯେ ମୋର୍ ବଡ଼ ଭାଇ, ମୋର୍ ଗୁରୁ ଆଜି ଆମର୍ ପ୍ରୋଗ୍ରାମ ତ ଦେଖି ନାଇଁ ଆସି, ସେ ପ୍ରୋଗ୍ରାମ କରୁଥିଲେ, ପ୍ରୋଗ୍ରାମ ସରଲା କେ ଆସଲେ। ମୁନା ଦା, ଦାଦା ନମସ୍କାର, ଜୟ କଳା। ଜୟ କଳା। ଆଉ କେନ୍ତା ଅଛ? ଭଲ୍ ଅଛେ। ବରକାନୀ ଅର୍ଗାନ ମାଷ୍ଟର, ଦେଖିଥିବେ, ଜାନିଥିବେ ସମସ୍ତେ। ଆଉ କାଣା ହାଲଚାଲ ଆମର ଦର୍ଶକ ମାନକେ କାଣା କିଛି କୁହ। ସମସ୍ତଙ୍କୁ ପ୍ୟାର ଭରା ନମସ୍କାର। ଇଟା ଯେନ୍ ଇଟା ଚିନୁ ଭାଇ ତାଙ୍କର ଇଟା ବ୍ଲଗକେ ଲାଇକ୍, ସବସ୍କ୍ରାଇବ ଆଉ ଗୋଟେ ଗୋଟେ କମେଣ୍ଟ ଗୋଟେ ଗୋଟେ ଦେଇଦିଅ। ଆଉ ନିଜସ୍ୱ ମତାମତ ଗୋଟେ ଦିଅ ଯେ ଆଗକେ କାଣା ଉପରେ ତମର ଇଟା ମାନେ ଇଟା ରହୁଛେ, ପସନ୍ଦ ଗୋଟେ ରହେସି। କେନ୍ ପ୍ରକାର ଭିଡିଓ ଆସବା? କେନ୍ ପ୍ରକାର ଦେଲେ ତମକେ ବହୁତ ଭଲ୍ ଲାଗ୍ସି, ମାନେ ସେଟା ରୁଟ୍‌କେ ଆମେ ମାନେ ଜାନି ପାରଲା ବେଲେ ସେଟାକେ ଫେର୍ ଗ୍ରୋ କରାଯିବା। ନାଇଁ କେଁ? ହଇ। ଆଉ ମୁନା ଦାକେ ତ ଆଗରୁ ବି ଗୋଟେ ଦୁଇଟା ଭିଡିଓରେ ଆମେ ଆପଣ ମାନକେ ଦେଖେଇଥିଲୁ। ତ ଆକ୍ଚୁଆଲି ଆଜି ଆଉ ଗୋଟେ ଲୋକକେ ଦେଖାମୁ, ସେ ଲୋକ ହଉଛନ୍ ମାନେ, ନା ତ ଆମେ ଜାଣିଛୁଁ ଯେ ରମେଶ ଭଞ୍ଜା ବୋଲିକିନା କହେସୁଁ, ବାକି ନାଟ୍ୟ ଜଗତରେ ଆଉ ୟୁଟ୍ୟୁବ ଜଗତରେ ମାନେ ସେ ଫେମସ୍ ଅଛନ୍ ଆର୍.ଆର୍. ଠେଲା। କେନ୍ତା ଅଛ ଭଞ୍ଜା? ଭଲ୍ ଅଛେ। ଆଉ ଭଞ୍ଜାର ୟୁଟ୍ୟୁବ ଚ୍ୟାନେଲ ବି ଅଛେ ଆର୍.ଆର୍. ଠେଲା। ଆପଣ ମାନେ ଦେଖିଥିବେ, ନାଟ ଭିଡିଓ ମାନେ ସବୁ ଆସିଛି। ତାପରେ ନାଟ ମ୍ୟୁଜିକ ସଙ୍ଗୀତ ଲାଇବ୍ରେରୀ ଗୋଟେ ଚ୍ୟାନେଲ ଅଛି, ତ ସେ ଚ୍ୟାନେଲରେ ବି। ଆଉ ଆଜି କେନ୍ ପ୍ରୋଗ୍ରାମ ଥିଲା? ଆଜି ଘୁମରଗୁଡ଼ାରେ ଥିଲା। ତ ଦାଦା ଆଉ ଭଞ୍ଜା କିନା ଯାଇଥିଲେ ଘୁମରଗୁଡ଼ା ପ୍ରୋଗ୍ରାମ ବରକାନୀ ଟିମ୍‌ରେ। ତ ଯାଇକିନା ତାପରେ ସକାଳ ସକାଳ ମତେ ଏକା ଦେଖା କରମୁ ବୋଲିକରି ରାତିରେ ମତେ ଫୋନ ବି କଲେ ଭଞ୍ଜା ଯେ ଆସମୁ ବୋଲିକିନା କହିଲେ। ତ ଆଉ ସକାଳ ସକାଳ ଆସିଲେ। ଆଉ କେନ୍ତା ଚାଲିଛେ? ଭଞ୍ଜା ବି କିବୋର୍ଡ ବଜାସନ୍, ଚାଲିଛେ, ଏବେ ଶିଖୁଛନ୍ ଆଉ ପ୍ରାକ୍ଟିସ ଚାଲିଛେ। ମୁନା ଦା ତାକର ଷ୍ଟୁଡେଣ୍ଟ। ଆଉ କାଣା କହବ ଦର୍ଶକ ମାନକେ? ନାଇଁ, ସୁର ସରଗମ ଏଣ୍ଟରଟେନମେଣ୍ଟକେ ସବୁ ଲୋକ ଦେଖୁଛନ୍, ଲାଇକ୍, ସେୟାର, ସବସ୍କ୍ରାଇବ କର ମାମାର ଭିଡିଓ ମାନେ। ତ ମୁଇଁ ବି ପ୍ରାୟ ଡେଲି ୱାଚ୍ କରସି, ବହୁତ ବଢ଼ିଆ ଲାଗ୍ସି। ଚେଷ୍ଟା କର୍ମା ଆମେ ବି ବରକାନୀର କିଛି କିଛି ଭ୍ଲଗ ଛାଡ଼ବାର୍। ନାଇଁ, ଭ୍ଲଗ କର, ହେଟା ବେଲେ କାଣା, ଆମର ଭ୍ଲଗ ଚ୍ୟାନେଲରେ କାଣା ହେସି ଭଞ୍ଜା ବେଲେ, ପର୍ଦା ପଛର କାହାଣୀ। ନାଟ ତ ସବୁ ଲୋକ ଦେଖୁଛନ୍, କିନ୍ତୁ ନାଟ କଳାକାର ପେଣ୍ଟିଂ ରୁମରେ କାଣା କରୁଛନ୍, ତାଙ୍କର ପର୍ସନାଲ ଜୀବନରେ କାଣା କରୁଛନ୍, ସେ ଜିନିଷ ଦର୍ଶକ ଜାଣି ପାରସନ୍। ଏଥିର୍ ଲାଗି ତ ମୁଇଁ ହେଟା ସବୁବେଲେ କହେସି, ସବୁ ନାଟ ପାର୍ଟିର ଏଇ ଜିନିଷ ହେବାର କଥା। ଆଉ ସବୁ ନାଟ ପାର୍ଟି ଗୋଟେ ମୁଇଁ ନାଇକେ ମାମା ଏବେ ଚ୍ୟାନେଲରେ ଭାବିଛେଁ ଯେ ମୁଇଁ ପ୍ରାୟ 50% ଆକ୍ଟର ମାନଙ୍କର ଯେନ୍ ଭିଡିଓ ଛାଡ଼ଲେ ମୋର୍ ଚ୍ୟାନେଲରେ, 50% ମୁଇଁ ମ୍ୟୁଜିସିଆନ ମାନକେ ଛାଡ଼ବାର ପ୍ଲାନ୍ ଅଛେ। ଯେହେତୁ ସକାଳ ତକ୍ ଜଣେ ଏତ୍କି ମେହନତ କରୁଛେ ବିନା ରେଷ୍ଟରେ, କିନ୍ତୁ ଲୋକ୍ ନାଇଁ ଜାନି ପାରବାର ଯେ କିଏ କିବୋର୍ଡ ବଜେଇଛନ୍, କିଏ ପ୍ୟାଡ୍ ବଜେଇଛନ୍, ହେତ୍କି ପ୍ରାୟ ନାଇଁ ଦେଖବାର। ଆଉ ଦୁଃଖର କଥା ଫ୍ରେଣ୍ଡସ୍, ଇଟା ଲାଇଟ୍ ଅପରେଟର ମାନକେ ଥାପଡ଼ ମାର ପୁରା ବି ଲାଗ୍ସି। ଆମର ପଟେ ଲାଇଟ୍ ବି ଟିକେ ନାଇଁ ଦିଅ। ଲାଇଟ୍ ବି ଟିକେ ନାଇଁ ଦିଅ ବୋଇଲେ କିବୋର୍ଡ କିଏ ବଜଉଛେ, ପ୍ୟାଡ୍ କିଏ ବଜଉଛେ, ଜାଣବା ଲୋକ ଜାଣସନ୍, ଯେ ପାଖେ ରହସନ୍ ଜାଣସନ୍, ଯେ ଦୂରେ ରହିକିନା ବସିକରି ଦର୍ଶକ ବନ୍ଧୁ ମାନେ ଦେଖୁଥିସନ୍, ସେମାନେ ବିଲକୁଲ ଜାଣି ନାଇଁ ପାରନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଗକେ ରୁହନ୍ ଭିଡିଓରେ, ଶିଶିର ଦା ଆସନ୍, ପ୍ରୋଗ୍ରାମ କେବେ ଅଛେ କାଣା, ବୁଝମା ଆଉ କହେମା ଆପଣଙ୍କୁ। ଫ୍ରେଣ୍ଡସ୍, ଏବେ ଦାଦା ଅଛନ୍, ଶିଶିର ଦା, ଚାଲ ତାଙ୍କର ସାଙ୍ଗେ କଥା ହେମା ଆଉ ପ୍ରୋଗ୍ରାମର ଅପଡେଟ୍ କେବେ କେନେ ଅଛେ କାଣା ପଚରାମା। ଆଉ ତାଙ୍କର ଆଗରୁ ଆକ୍ଚୁଆଲି ଆମର ବାହାଲପଡ଼ାରେ ଆଜି ପ୍ରୋଗ୍ରାମ ହେଇଥିଲା, ଆମର କୃଷ୍ଣ ଭାଇ। ଆଉ କୃଷ୍ଣ ଭାଇ, କେନ୍ତା ଅଛ? ଭଲ ଅଛେ। ନାଟ କେନ୍ତା ଲାଗଲା ଆଜି? ନାଟ ତ ବହୁତ, ଆପଣଙ୍କର ନାଟ ଯେନ୍ ଫେମସ୍ ଅଛେ, ଫେମସ୍ ଟା ଆମର ଇନ ଯେନ୍ କଲା ଦେଖାଲେ ଆର୍ ଫେମସ୍ ଲାଗଲା ଆମକେ। ହଁ। ବହୁତ ଖୁସି ଅଛୁ। ପୁରା କେତେ ଏନ୍ଜୟ କେତେ କଲେ? ବହୁତ ଏନ୍ଜୟ, ଯେତେ ଏନ୍ଜୟ କରବାର କଥା ତାର ବି ଡବଲ କରାଲେ ଆମକେ। 400-500 ଟଙ୍କା ପ୍ରାଇଜ୍ ଏକା ଆଜି ଗୁତି ଦେଇଛ। ଏଟା ତ ଖୁସି ନା ଆଜ୍ଞା। ହଁ। ଆଜ୍ଞା, ମ୍ୟାନେଜର ଆଜ୍ଞାକେ ବି ଆମକେ ବହୁତ ଖୁସି ଲାଗଲା। ଆର୍ ଯେନ୍ କଥା ଗୋଟେ ଦିନ ନାଟ ବନ୍ଦ ହେଇଯାଇଥିଲା, ହଁ। ଆର୍ ଆସିକରି ନାଟଟା ହେଲା, ଆମେ ବହୁତ ଖୁସି ଆଜ୍ଞା। ଆଜ୍ଞା, ଠିକ୍ ଅଛି। ଆଉ ଦାଦା, ଜୟ କଲା ଦା। ଜୟ କଲା ଦା। ସେ ଆମର ଲୋକେନ୍ଦ୍ର ଦାକେ ପଚରିଥିଲୁ ପ୍ରୋଗ୍ରାମ ଅପଡେଟ୍ ଯେ ଟିକେ କ୍ଲିୟର ନାଇଁ ହେଇପାରିଲୁ, ତମରନୁ ଜାଣମା, ଆଗକେ ଯମୁନାବାହାଲର ପ୍ରୋଗ୍ରାମ କେବେ ଅଛେ? ଆଗକେ ଆଜି ତ ଭାଇ ରେଷ୍ଟ ହେ, ପରଦିନ ଥିଲା, କିନ୍ତୁ ଆମର ବିଭୂତି ଦେହ ଖରାପ ଅଛେ, ପ୍ରୋଗ୍ରାମ କ୍ୟାନସଲ କରମୁ। ତାପରେ 3 ତାରିଖ ବିଶ୍ୱନାଥପୁର ଯିମୁ। 3 ତାରିଖ ବିଶ୍ୱନାଥପୁର। ହଁ। 4 ତାରିଖ ଛୁଆମୂଳ ରାମପୁର। 5 ତାରିଖ ଲାଞ୍ଜିଗଡ଼। ହଁ। ଏତିକି ଅପଡେଟ୍ ସବୁ, ବାକି ଆଗକେ ଜଣାମା। ଠିକ୍ ଅଛେ ତ, ଧନ୍ୟବାଦ। ତ ଫ୍ରେଣ୍ଡସ୍, ଆଜି ପ୍ରୋଗ୍ରାମ ସାରିକିନା ଆମେ ବାହାରଲୁ ଏବେ ସିନାପାଲି ବାହାଲପଡ଼ାରୁ। ଦାଦା ବି ଅଛନ୍, ଆଉ ଇଆଡ଼େ ଡ୍ରାଇଭର ଦା ଗାଡ଼ି ଚଲାଉଛନ୍। ତ ଆଜି ଏବେ କେତେଟା ଆମ ଦାଦା ମାନେ ତ ବୋଧେ ଯମୁନାବାହାଲ ରହିଯିବେ, ଆଉ ଆମେ ଆଉ କେତେଟା ଆର୍ଟିଷ୍ଟ ଆମର ସଖୀ ମାନେ ଆମେ ଯିମୁ କେତେ ଜଣ କଲମପୁରରେ, ଯେହେତୁ ପ୍ରୋଗ୍ରାମ ଅଛେ ଆମର ଟିମ୍ର କିଛି କଳାକାର ଯାଇକିନା ହେନେ ପ୍ରୋଗ୍ରାମ କରମୁ। ଆଉ ଭିଡ଼ିଓକେ ଏତ୍କିରେ ରଖୁଛେ, ଫେର୍ ଥରେ ଦେଖା ହେବା ଆଉ ଗୋଟେ ନୂଆ ଏପିସୋଡରେ, ନୂଆ ଭିଡ଼ିଓରେ, ଆଉ କିଛି ମଜାଦାର କଥା, ଆଉ କିଛି ମଜାଦାର ଘଟଣା ଆଣିକିନା ଆସ୍ମା। ତ ଫ୍ରେଣ୍ଡସ୍, ଏତ୍କିରେ ଭିଡ଼ିଓକେ ରଖୁଛେ, ଆଉ ଚ୍ୟାନେଲ୍କେ ଯେ ଫାର୍ଷ୍ଟ ଟାଇମ୍ ଆସିଛନ୍, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଭଲ ପାଇବା ଆଶୀର୍ବାଦ ଦଉଥିବେ। ଫ୍ରେଣ୍ଡସ୍, ରହିଲି, ନମସ୍କାର, ଜୟ କଳା, ଜୟ କଳାକାର।